ତ ଦେଖା, ଆମେ କାଣା ଜାଣମା, ଇ ଯେନ୍ ସରପଞ୍ଚଟା ଅଛି, ଇ କାଣା କରବା? ସବକର ସାଙ୍ଗେ ମିଟିଂ ନେବା। ତ ଇ ଯେନ୍ ଛୋଟ କଣ୍ଟା, ଇଟା ବଡ଼ କଣ୍ଟା, ସରପଞ୍ଚର ବଡ଼ କଣ୍ଟା କି ନାଇଁ? ଆଉ ବାକିଟା ଛୋଟ। ହେଲା, ଟିକେ ଛୋଟ ଥିବା, ସେତାନୁ ଛୋଟ ରହବା। କାଏଁ ସରପଞ୍ଚ ବୋଲେ ତ ବଡ଼ କଣ୍ଟା ରହବା କି ନାଇଁ? ମାନେ ବଡ଼ ଲାଠି ରହବା ତ। ତ ବାକି ଲୋକର ସବକର ଛୋଟ କଣ୍ଟା। ତ ଇହାଦେ ଦେଖ, ଇ ଛୋଟ କଣ୍ଟା ଯେନ ଥିବା ଆଉ ବଡ଼ କଣ୍ଟା ଯଦି 12 ନ ଥିବା, ସେତ୍କି ବାଜବା। ବୁଝିପାରିଲା କି ନାଇଁ? କେତେ ବାଜବା? ଯେତେ ଇ ଛୋଟ କଣ୍ଟା ମାନଙ୍କର ଇହାଦେ କେନ ଅଛେ? 10। କେନ ଅଛେ? କେତେ ବାଜିଛେ? 10। ଇହାଦେ କେତେ ବାଜିଛେ? ସବୁ ଜାଣି ପାରଲା? ତ ବଡ଼ କଣ୍ଟା ଯଦି କେନ ଥିବା? 12 ନ, ଆଉ ଛୋଟ କଣ୍ଟା ଯେନ ବି ଥିବା, ତାରନୁ ଛୋଟ କଣ୍ଟା, ହେଲା, ଯେନ ବି ଥିବା, ସେତ୍କି ବାଜିଥିବା। ସେ ତାର ସାଙ୍ଗେ ସେ ମିଟିଂ ନଉଥିବା। ବୁଝିପାରିଲା କି ନାଇଁ? ଇହାଦେ କେନ ଅଛେ? କେନ? 8। ଏବେ କୁହ। କେତେ ବାଜିଛେ? 5। ଇହାଦେ ଦେଖ, ଏବେ ଆଉ ଟିକେ ଶୁଣମା। ଇ ଯେନ୍ ଗାଁର, ସବୁ ଗାଁରେ, ସବୁ ପଞ୍ଚାୟତରେ ଗୁଟେ ଗୁଟେ ସରପଞ୍ଚ ଥିସନ୍, ଆଉ ତାର ତଲେ ଗୁଟେ ସରପଞ୍ଚଟେ ଥିସି, ଛୋଟ ସରପଞ୍ଚ। କାଁ ବୋଲସନ୍? ନାୟବ ସରପଞ୍ଚ। କେଁ ସରପଞ୍ଚ? ତ ଇ ଗାଁର ନାୟବ ସରପଞ୍ଚ କିଏ? 6। କିଏ? 6 ହଉଛେ ନାୟବ ସରପଞ୍ଚ। କେନ୍ତା କରି ଦେଖ, ଇ ଯେତେବେଲକେ ଇ କଣ୍ଟା ମନେକର ଇନ ଥିବା, ହେଲା, ନାୟବ ସରପଞ୍ଚ ଇଟା, ସେ କଣ୍ଟାଟା ଇନ ଥିବା। ଆଉ ଯଦି ମନେକର ସେ ଛୋଟ କଣ୍ଟା ଇତାର ସାଙ୍ଗେ ଇ ବି ମିଟିଂ, ଦେଖ, ମନେକର ଇ 12 ବାଲା କଣ୍ଟା ସରପଞ୍ଚ ନି ଥିବା ବୋଲେ ସବୁ ମିଟିଂ କିଏ ନେବା? 6 ନେବା କି ନି? 6 ନେବା। ତ ଆମେ ଇଟା ଯେତେବେଲକେ ଯାସି 1, କେତେ ବାଜିଥିବା? ଇଟା ଆମେ ଇନ ଥିଲେ ସିନା 1 ବାଜବା। ତ ଇହାଦେ ଛୋଟ ସରପଞ୍ଚ ନଉଛେ, ନାୟବ ସରପଞ୍ଚ, ତ ଆମେ 1 ବୋଲମା କେଁ? ନି ବୋଲୁ। 1 ବାଜି କରି 30, 1 ବାଜି କରି ମାନେ କେତେ? 1:30। କେତେ ବାଜିଛେ ବୋଲସନ୍? 1:30 ବାଜିଛେ ବୋଲସନ୍। ଇହାଦେ ସବୁ ଅଧା ଅଧା ଦେଖ। ଇନ 2:30, 2:30 ବୋଲସନ୍ ନା? ବା 2:30 ବୋଲସନ୍, 2:30 କିମ୍ବା 2:30 ବୋଲମା। ଇଆଡ଼େ ମନେକର ଆସିଯିବା ଇହାଦେ 3:30, କେତେ? ଇ ଛୋଟ ସରପଞ୍ଚ ହେଲେ ସବୁ ସାଢ଼େ ହେବା ନା, ସବୁ ସାଢ଼େ, 1:30, 2:30, 3:30, 4:30, 5:30, 6:30, 7:30, 8:30, 9:30, 10:30, 11:30, 12:30। ବୁଝିପାରିଲା? ତ ଇ ବଡ଼ କଣ୍ଟା କେନ ଥିବା? ଇନ ଥିବା, 6 ନ ଥିବା। କେନ ଥିବା? ଆଉ ଛୋଟ କଣ୍ଟା ସବୁଆଡ଼େ ବୁଲୁଥିବା। ଇହାଦେ କେତେ ବାଜିଛେ? କେତେ ବାଜିଛେ? କେତେ ବାଜିଛେ? 9:30। କେନ୍ ହେଲା ଯେ ଇଏ ଛୋଟ ସରପଞ୍ଚ ନଉଛେ ନା? 9 କେତେବେଲେ ହେବା? ଇ ବଡ଼ ସରପଞ୍ଚ ଯେତେବେଲେକେ ମିଟିଂ ନେବା, ଇଟା 9 ହେବା। ଇହାଦେ ତ ଇ ବଡ଼ଟା କେନକେ ପଲେଇଛେ, ଇ ତ ନାଇଁ ନ। କିଏ ମିଟିଂ ନଉଛେ? ବୁଝିପାରିଲା? ହାଁ? ଇହାଦେ ବୁଝିହେଲା କି ନାଇଁ? ଇହାଦେ କେତେ ବାଜିଛେ? କେତେ? 11:30 ହେବା। କାଣା ହେବା? ଇହାଦେ କେତେ ବାଜିଛେ? କେତେ ବାଜିଛେ? 12:30 ବାଜିଛେ। ଇହାଦେ କେତେ ବାଜିଛେ? କେତେ? 3:30। ଇହାଦେ କେତେ ବାଜିଛେ? କେତେ? ଇହାଦେ ଜାଣିପାରିଲା? ଜାଣିପାରିଲା?